ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଦେଖିକିରି ହସିଦେଲେ ସଖା। ହଁ। ମତେ ଏନ୍ତା ଦେଖିକିରି ହସିଦେଲେ, ମୁଇଁ କାନି ପକାନି। କାନି ପକାଲ। ହଁ, ହଁ। ମାହେଶ୍ୱରୀ ଗୋ। ମାତା ଆଦି ଶକ୍ତି ମାହେଶ୍ୱରୀ ମା। ତୋର ଗମ୍ଭୀରାରୁ ଆଗ ବାହାରି, ଆ ବାହାରି। ହେ ମା। ତୋର ଗମ୍ଭୀରାରୁ ଆଗ ବାହାରି। ମାତା ଆଦି ଶକ୍ତି ମାହେଶ୍ୱରୀ ଗୋ। ମାତା ଆଦି ଶକ୍ତି ମାହେଶ୍ୱରୀ ମା। ଇ ତୋର ଗମ୍ଭୀରାରୁ ଆଗ ବାହାରି, ଆ ବାହାରି। ଗମ୍ଭୀରାରୁ ଆଗ ବାହାରି, ଆ ବାହାରି। ଆର୍ ନୁହେଁ କା ତୁଇ ମଙ୍ଗଳା, ମାରବେଲକେ କରୁଛୁ ହେଳା। ନୁହେଁ କା ତୁଇ ମାହେଶ୍ୱରୀ, ମାରବେଲକେ ହେଉଛୁ ଭାରି। ନୁହେଁ କା ତୁଇ ମଙ୍ଗଳା, ମାରବେଲକେ କରୁଛୁ ହେଳା। ନୁହେଁ କା ତୁଇ ମାହେଶ୍ୱରୀ, ମାରବେଲକେ ହେଉଛୁ ଭାରି। କରିରାକ ବସା ମୁଡ଼ିଆ ମାରି ମା। କରିରାକ ବସା ମୁଡ଼ିଆ ମାରି ଗୋ। ତୋର ଗମ୍ଭୀରାରୁ ଆ ବାହାରି, ଆ ବାହାରି। ଏ ଗମ୍ଭୀରାରୁ ଆଗ ବାହାରି, ଆ ବାହାରି ମା, ଆ ବାହାରି। ଆଗ ତୁଇ ଯଦି ଦୟା ନାଇଁ କରବୁ ଓ ଭୟା, ମହତ ଜୀବ ମୋର୍ ସରି ଗୋ। ହିନି ମାନେ ଯଦି ପକାବାର ଥିଲା ମା, ମତେ ଡାକି ଆନଲୁ କାଁ କରି? ତୁଇ ଯଦି ଦୟା ନାଇଁ କରବୁ ଓ ଭୟା, ମହତ ଜୀବ ମୋର୍ ସରି ଗୋ। ହିନି ମାନେ ଯଦି ପକାବାର ଥିଲା ମା, ମତେ ଡାକି ଆନଲୁ କାଁ କରି? ବସିଛେଁ ମୁଇଁ ତୁଇ ହାତକେ ଯୁଡ଼ି ଗୋ। ବସିଛେଁ ମୁଇଁ ତୁଇ ହାତକେ ଯୁଡ଼ି ମା। ତୋର ଗମ୍ଭୀରାରୁ ଆ ବାହାରି, ଆ ବାହାରି। ଗମ୍ଭୀରାରୁ ଆଗ ବାହାରି, ଆ ବାହାରି ମା, ଆ ବାହାରି। ବାବୁରେ, ନିଜର ଛୁଆ ଯଦି କାନ୍ଦୁଥିବା, ନିଜର ମାର ଜୀବନ ସହି ନି ପାରେ। ଆଗ ଛୁଆ କାନ୍ଦୁଥିଲେ ମାକେ ଆସି ଲୁହ ପୁଛେ କାନି ଧରି ଗୋ। ମୋର୍ ଦୁଃଖ ଯଦି ତତେ ନି ଚାଲା, ମତେ ଜନମ କଲୁ କାଁ କରି? ଛୁଆ କାନ୍ଦୁଥିଲେ ମାକେ ଆସି ଲୁହ ପୁଛେ କାନି ଧରି ଗୋ। ମୋର୍ ଦୁଃଖ ଯଦି ତତେ ନି ଚାଲା, ମତେ ଜନମ କଲୁ କାଁ କରି? ବିପିନ ମାନେ କରେ ନା ବୋଲି ମା। ବିପିନ ମାନେ କରେ ନା ବୋଲି ଗୋ। ତୋର ଗମ୍ଭୀର ଗହିରାରୁ ଆଗ ବାହାରି ଆ ବାହାରି, ଗହିରାରୁ ଆଗ ବାହାରି ଆ ବାହାରି ମା, ଆ ବାହାରି। ବାବୁରେ, ଏନ୍ତା କରି ମାକେ ସକାଳ ବେଲା ଖେଲେଇ ବି ନାଇଁ ଶୁନ। ଆଜି ମାର କରୁଣା ହେଇଛେ ଆଜି ବୋଲିକିରି ଚଲଲା ବଲ ତ। ନାଇଁ ହେଲେ ପୁଅ ନବଲ ଧରିଥିତୁ ସକାଲେ। ବାବୁରେ, ତାହେଲେ ଆମେ ଧୀରେ ଧୀରେ ଆଗେ ଯିବାକେ ପଡ଼ବା। ଆହେ ଭକ୍ତ ଜନ ପ୍ରାଣ ହିତେ, ଏ ମର୍ତ୍ତ ଜନମ ମର୍ତ୍ତ୍ୟର ଜନମ ମର୍ତ୍ତ୍ୟ ଜନମ ମର୍ତ୍ତ୍ୟେ। ଏ ମର୍ତ୍ତ ଜନମ ମର୍ତ୍ତ୍ୟେ ମା ଜନମ ମର୍ତ୍ତ୍ୟରେ ଭକ୍ତ ଜନ ପ୍ରାଣ ହିତେ। ଏ ଭକତି ଭାବରେ ସେ ଅର୍ଜୁନ ବାନ୍ଧିଲା, ଭକତି ଭାବରେ ସେ ଅର୍ଜୁନ ବାନ୍ଧିଲା। ମୁଇଁ ତୋର ସାରଥି ହେଲି ତା ରଥେ, ମୁଇଁ ତୋର ସାରଥି ହେଲି ତା ରଥରେ, ରଥେ ମୁଇଁ ରଥେ। ଆର୍ ଭକ୍ତ ଜନ ପ୍ରାଣ ହିତେ। ଆହେ ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଡ଼େ ଭାବ। ଏ ଯେଉଁ ପାଦ ବ୍ରହ୍ମା ହରଣ ପାଇଲେ ଗା, ସେ ଧୋଇ ପୋଛିଲା ପାଦ। ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଡ଼େ ଭାବ। ଏ ଯେଉଁ ପାଦ ବ୍ରହ୍ମା ହରଣ ପାଇଲେ ଗା, ସେ ଧୋଇ ପୋଛିଲା ପାଦ। ପୋଛିଲା ଗାମୁଛା ତାର ହସ୍ତରେ ଧରିନ, ପୋଛିଲା ଗାମୁଛା ତାର ହସ୍ତରେ ଧରିନ, ତାର ହସ୍ତରେ ଧରିନ। ଚିରିମି ବେନି ଫାଲ କଲି ହସ୍ତେ, ଚିରିମି ବେନି ଫାଲ କଲି ହସ୍ତେ। ଆହା ଭକ୍ତ ଜନ ପ୍ରାଣ ହିତେ। ସଖା, ସେହି ମୋର ପତିତ ଭକତ ବିଜ୍ଞାନୀ କୈବର୍ତ୍ତ, ଯେତେବେଲେ ସେହି ତ୍ରେତୟା ଯୁଗରେ ରାମଚନ୍ଦ୍ରଙ୍କର ପାଦକେ ଧୋଇ ଦେଇଛେ, ଆଚ୍ଛା, ଆଚ୍ଛା। ପୁଣି ସେ ରାମଚନ୍ଦ୍ରଙ୍କର ପାଦକେ ତାର ଗାମଛାରେ ଏଧରକେ ପୋଛି ଆନଲା। ଆଚ୍ଛା। ରାମଚନ୍ଦ୍ର କାଣା କଲେ? କାଣା କଲେ? ତାର ଗାମଛାକେ ଦୁଇ ଫାଲ କରି ଚିରି ଦେଲେ। ଦୁଇ ଫାଲ କରି ଚିରି ଦେଲେ? ହଁ, ହଁ। ଯେ ସେ ଦୁଇ ଫାଲ କାଣା କାଣା କଲେ ମତେ କହ। କାଣା କାଣା କଲେ ବୋଲଛ? ଆରେ ଫାଲେ କଥି ପରା ମୁଣ୍ଡରେ ବାନ୍ଧିଲି ରେ, ଫାଲେ ଶୂନ୍ୟେ ଫିଙ୍ଗିଲି। ବଡ଼ ଦେଉଳରେ ନୀଳ ଚକ୍ରପତିରେ ତପାବନ ବାନା କଲି। ଏ ବିପିନ କହଇ ଆର୍ ଭକ୍ତ ଭାବଗ୍ରାହୀ, ବିପିନ କହଇ ଭକ୍ତ ଭାବଗ୍ରାହୀ, ସେ ଭକ୍ତ ଭାବଗ୍ରାହୀ। ଆଜିର ଦେଖନ୍ତି ସାରା ଜଗତେ, ଆଜିର ଦେଖନ୍ତି ସାରା ଜଗତେ, ଆହା ଭକ୍ତ ଜନ ପ୍ରାଣ ହିତେ। ସଖା, ଇଟା ହେଲା କଳିଯୁଗ। କଲିର ଭାବାର୍ଥ ହେଲା ଏ କଲିକେ ଯୁଗ। ଆଚ୍ଛା, ଆଚ୍ଛା, ଆଚ୍ଛା। ଇ କଲିକେ ଯୁଗିକିରି ଚଲଲେ ତ ଚଲି ପାରବୁ। ନାଇଁ ହେଲେ? ଅଧା ବାଟେ ଟଟି ଚିପି ଦେବେ। କଥା କହୁଛୁ କାରେ? ସେଥିଲାଗି ଚୈତନ୍ୟ ମହାପ୍ରଭୁ ଏକ ପଦ ଲେଖିଛନ୍। କାଁ ବୋଲଛ? ମର୍ତ୍ତ୍ୟମଣ୍ଡଳେ ଦେହ ବୋହି ଦେବତା ହେଲେ ବି ମରିବ ହେଲା। ଇଟା ହେଲା ମର୍ତ୍ତ୍ୟମଣ୍ଡଳର ବା। ଆଚ୍ଛା, ଆଚ୍ଛା, ଆଚ୍ଛା। ଏନେ ଦେବତା ଜନମ ହେଲେ ହିଁ ମରସି। କେନ୍ତା ପ୍ରକାରେ ମରବା? ଆରେ ପିଲା, ଯେକୌଣସି ଗଣେଶ ପୂଜା ହଉ, ଦୁର୍ଗା ପୂଜା ହଉ, ଲକ୍ଷ୍ମୀ ପୂଜା ହଉ, ବିଶ୍ୱକର୍ମା ବି ପୂଜା ହଉ। ଆଚ୍ଛା। ଯଦି ମୂର୍ତ୍ତି ଯଦି ଆନିକରି ଜୀବନ୍ୟାସ ମନ୍ତ୍ର ଦେବା ବ୍ରାହ୍ମଣ, ହଁ, ହଁ। ତା ପଛେ ପୂଜା କରବ। ବାଧ୍ୟ। 2-4 ଦିନ ଗଲେ ତା କାଁ କରସ? ତାକେ କାଁ କରବେ? ଯାଇକରି ହାମା କରି ପକେଇ ବିସର୍ଜନ କରସନ୍ ବାବୁରେ। ହେନ୍ତା ଯଦି ଭଗବାନ ମର୍ତ୍ତ୍ୟମଣ୍ଡଳେ ବି ଜନ୍ମ ନଉଛନ୍, ଆଚ୍ଛା। ହେଲେ ବି ତାକର ମୃତ୍ୟୁ ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ସଖା, ହଁ, ହଁ। ଇଟା ହେଲା ମର୍ତ୍ତ୍ୟମଣ୍ଡଳ। ଆଚ୍ଛା। ଇନେ କିହେ କାହାର ନୁହେଁସି। କିହେ କାହାର ନାଇଁ। ଚୈତନ୍ୟ ମହାପ୍ରଭୁ ପଦେ ଲେଖିଛନ୍। କାଁ ବୋଲଛନ୍? ଏ ମନ ଜାନିତା ରାଗଟା ମିଛ ମାୟା ସଂସାର। ଏ ବୁଆ, ସେ ମୋର ପ୍ରୀତି ଭାଇଟା କାଇ ଯେ କହଲ? ହାଁ? ପ୍ରୀତି। ହରି ବୋଲ, ଦେ, ଦେ, ଦେ। ଅନ୍ତର ବାଘ। ହରି ବୋଲ, ଦେ, ଦେ। ସେ ପ୍ରୀତି ଏବଂ ଅନ୍ତରବାଗ, ସେ ଶିଶୁପୁତ୍ର ମାନେ ଆସିକରି ଆମର ଢୁଳିଆକୁ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ରାଧାକୃଷ୍ଣଙ୍କ ଟିପରା ମାୟା ଦେଇଥାନ୍ତୁ ଆନନ୍ଦ ହେବା। ସେଇ ମା ସୁରେଶ୍ୱରୀ ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ହେବା। ଆଉ ଏକ ବାର, ଏ ମନ ଜାନିତା ରାଗଟା ମିଛ ମାୟା ସଂସାର। ଏ ମନ ଜାନିତା ରାଗଟା ଦୁଇ ଦିନିଆ ଖେଲ ଘର। ମୁଇଁ ମୁଇଁ ବୋଲି ଯେନ୍ ଦେଖେ ଯାଉଛୁ, ଭାଉକା ମାରୁଛୁ ରେ ଫୁଟାନି ମାରୁଛୁ। ଦିନେ ଭାଙ୍ଗି ଯିବା ଲାଡ଼ ଗେଲଗା, ଗେଲଗା, ଗେଲା। ଏ ମନ ଜାନିତା ରାଗଟା ମିଛ ମାୟାର ସଂସାର। ଏ ମନ ଜାନିତା ରାଗଟା ଦୁଇ ଦିନିଆ ଖେଲ ଘର। ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟିର ପିଣ୍ଡ ଦିନେ ମାଟି ମିଶି ଯିବାରେ, ହେବୁ ଦୁଇ ଦିନ କୁନୁଆ। ହେ ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟିର ପିଣ୍ଡ ଦିନେ ମାଟି ମିଶି ଯିବାରେ, ହେବୁ ଦୁଇ ଦିନ କୁନୁଆ। ବାବୁରେ, ମଣିଷ ଜୀବନ ଗୋଟେ ମାଟି ପିତୁଲା ସାଙ୍ଗେ ସମାନଟା। ଯେନ୍ତା ମାଟିର ପିତୁଲା ପାନି ଭିତରେ ଛାଡ଼ି ଦେଲେ ବୁତରି ଯାସି, ମନୁଷ ବି ଏନ୍ତା ଜଞ୍ଜାଳରେ ପଡ଼ିଗଲେ ବୁତରି ଯାସି। ବାବୁ, ହଁ, ହଁ। ସେଥିର୍ ଲାଗି ଚୈତନ୍ୟ ମହାପ୍ରଭୁ କହିଛନ୍। କାଁ ବୋଲଛନ୍? ହେଟା ତ ଲେଖିଛନ୍ ଯେ ମର୍ତ୍ତ୍ୟମଣ୍ଡଳେ ଦେହ ବୋହି ଆର୍ ଦେବତା ହେଲେଇ ମରଇ। ବାବୁ, ଯଦି ମନୁଷ୍ୟ ଜନମ ଯଦି ପାଇଛୁ ଆମେ, ଗୋଟେ ଜଞ୍ଜାଳରେ ଫସିଗଲା କାହିଁ ନି ହେଇପାରୁ। ମାଛ୍ ଯେନ୍ତା ଜାଲେ ପଡ଼ଲେ ଆର୍ କାହିଁ ନି ଯା, ମନୁଷ ହେନ୍ତା ଜଞ୍ଜାଳରେ ଫସେଇ ଗଲେ। ହେନ୍ତା ବୁତରି ଯିବା। ବା, ହେଥିର୍ କୁନୁ ବିହା କରସ। ହଁ। କେନ୍ତା ବୋଇଲେ ସେ ମାହାଜି ଗଣ୍ଠେଇକରି ରଖବା କି ନି ତାହାକେ? ଏ ବା, ମୁଇଁ କାହିଁ ବିହା ହେତି, ଜୁହାର ମହାପୁରୁଷ। ହୟ, ହୟ। ଏ ଦେ ତାର୍ ନାତି ନାତୁନ ବିହା କରବା, କାହିଁ ବିହା ହେତି ବୋଲଛେ। ବାବୁରେ, ସଖା, ମଣିଷ ଜୀବନ ସତ ଦୁଇ ଦିନିଆ ରେ, ସତ ଦୁଇ ଦିନିଆ। ବାବୁରେ, ଇ ମନୁଷ ଜୀବନ, ଆଜି ଜୀବନ କାଲକେ ନି। ବାସି ଥିରକେ ଆସରା ନାଇଁ ବୋଲା। ତୋର ରାସ୍ତା ଦେଖିକିରି ଚାଲବୁ। ମୁଇଁ ମୋର୍ ରାସ୍ତା ଦେଖିକି ଯାଉଛେଁ, ଠକେଇ। ବିପିନ ବନୁଛା ଜନିତା ମନ, ବୁଝିତା ରେ ମନ, ଦିଶୁତା ରେ ମନ। ମିଛ ମିଛ ସୁଲା ଡକା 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 ଡକା। ମନ ଭଜ ରେ ମନ ଭଜ ରେ, ଆର୍ ହରେ କୃଷ୍ଣ ହରେ ରାମ। ମନ ଜପ ରେ ମନ ଜପ ରେ, ରାଧେ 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 ଶ୍ୟାମ। ଅଜମିଳ ପାପୀ ହରି ନାମ ଜପି, ଅଜମିଳ ପାପୀ ହରି ନାମ ଜପି ବୈକୁଣ୍ଠ ପାଇଲେ ସ୍ଥାନ। ମନ ଭଜ ରେ ମନ ଭଜ ରେ, ଆର୍ ହରେ କୃଷ୍ଣ ହରେ ରାମ। ମନ ଭଜ ରେ ମନ ଭଜ ରେ, ରାଧେ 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 ଶ୍ୟାମ। ଏ ମନ ଜାନିତ ରାଗଟା ମିଛ ମାୟାର ସଂସାର। ଏ ମନ ଜାନିତ ରାଗଟା, ଏ ମନ ଜାନିତ ରାଗଟା ଦୁଇ ଦିନିଆ ଖେଲ ଘର। ହରି ହେ ଜୟ ଶ୍ରୀ କୃଷ୍ଣ ନନ୍ଦନ ନନ୍ଦନ। ଆରେ ଦିନେ ବୃନ୍ଦାବନେ ଖେଲିଲେ। ଆରେ ଜୟ ଶ୍ରୀ କୃଷ୍ଣ ନନ୍ଦନ ନନ୍ଦନ। ଆରେ ଦିନେ ବୃନ୍ଦାବନେ ଖେଲିଲେ ପୁଣ। ଆହା ବୃନ୍ଦାବତୀକୁ ଯେ ମନେ ହେତେଇ। ଆହେ ବୃନ୍ଦାବତୀକୁ ଯେ ମନେ ହେତେଇ। ଆରେ ଇଦମ ତଳ ବୋଲି ଭାବଇ ଯେ ଭାବନ୍ତି ଏପରି ହରି। ଆର୍ କଦମ୍ବ ମୂଳର ବସି କରି ନାରାୟଣ ନାରାୟଣ ହେ। ବସି କରୁଥାନ୍ତି ତଭାଳିଣୀ ଦୀନବନ୍ଧୁ ହେ। ହରି ହେ ଶୁକ ମୁନିକୁ ପୁଛି ପରୀକ୍ଷିତ, ଆର୍ କହ ମୁନି କୃଷ୍ଣ ଜନ୍ମ ଚରିତ। କେମନ୍ତେ ଶ୍ରୀକୃଷ୍ଣ ହେଲେ ଜନମ, ଆହେ କେମନ୍ତେ ଶ୍ରୀକୃଷ୍ଣ ହେଲେ ଜନମ। ଶୁକ କହୁଛନ୍ତି ଶୁଣ ରାଜନ, ଯାଇ ଏକ ଦିବସରେ ଜନମ। ଆରେ ନନ୍ଦର ନନ୍ଦନ ନନ୍ଦ ମଧୁରା ନାରାୟଣ ନାରାୟଣ। ବସି ଭାବୁଛନ୍ତି ନାରାୟଣ ହେ। ସଖା, ଆଜି ଯମୁନା କୂଳେ କଦମ୍ବ ମୂଳରେ। ଆଚ୍ଛା। ମୋର୍ ମାଇକେ ଦେଖଲେ ବୋଲେ ମୋର୍ ମନଟା ଠିକ୍ ନାଇଁ ନ। ହଁ। ତାହେଲେ ମୋର୍ ମାଇକେ ମୁଇଁ କେନ୍ତା କଲେ ପାଇ ପାରମି? କେନ୍ତା କଲେ ବେଟା? ହୟ, ହୟ। ଟିକେ। କାଁ ବୋଇଲା? ନାଇଁ, ଇଆଡ଼େ, ଇଆଡ଼େ। ଆମ ଢୁଲିଆ ଧରସି ହୋ ଦିଅ। ସଖା। ହଁ, ହଁ। ଯେ ସଖା, ହଁ, ହଁ। ମୋର୍ ମାଇକେ ମୁଇଁ କେନ୍ତା କଲେ ପାଇ ପାରମି, ସେଇ ଉପାୟ ମତେ ଟିକେ ବତ। କେନ୍ତା କଲେ ବଇଥ? ହଁ, ହଁ। ଗୁଟେ କାମ କରବାର୍ କେ ପଡ଼ବା। କାଁ କାମ? ସେ ଆମର ଦୂତୀ ବୁଢ଼ୀ କେ ଡାକମା। ଦୂତୀ ବୁଢ଼ୀ? ହଁ, ହଁ। ଦୂତୀ ବୁଢ଼ା ବୁଢ଼ୀ ଲୋକ୍ କେ ଡାକବ ଏତ୍କି ରାତି? ୟଙ୍ଗ ଅଛନ୍। ୟଙ୍ଗ ଅଛନ୍? ହଁ, ହଁ। ୟଙ୍ଗ ଅଛନ୍ ବୋଲେ ତମେ କାହିଁ ଜାନଲ? ବୁଢ଼ା ବୁଢ଼ୀ ପିଦର ପାଇଛେ ହେଟା। ଓ, ବୁଢ଼ୀ ପିଦର ପାଇଛନ୍। ହଁ, ହଁ। ହେଥିର୍ ଗୁନ ହେନ୍ତା ବର୍ଷ। ହଁ, ନାହେଲେ ଜଲୁଛେ। ଜଲୁଛନ୍ ବୋଲେ ନି ଡାକୁନ୍ ସଖା, ଆମେ ବି ଜଲି ଯିମା। ରୁକି ଦେମି ଯେ ପାନ୍ ପୁନା। ତାହେଲେ ଦୂତୀ ଘରକେ ଡାକିଲେ ଆମର କାମଟା ହେଇପାରବା? ପୁରା ହେବା। କେନ୍ତା ବୋଲେ ଆଜି ସମିଆ ଗଲାନ କି ନି? ହଁ, ହଁ। ଯେ ତାହେଲେ ଦୂତୀ ଘରକେ ଡାକି ଦଉ। ଡାକି ଦେମା। ଆରେ ଧନ ମାଲିକେ ମରା ଡାକଲା ବଲୁ। ଆରେ ଚକା ମୁହିଁ କେ ମରା ଡାକଲା ବଲୁ। ଏ ମୋର୍ ସପୁର ମୁହିଁ କେରେ ଦେଖଲା ବଲୁ। ଏ ମୋର୍ ମନ ସୀତନା ବନା ଗୋ ସୁନା। ମୋର୍ ଧନ, ମୋର୍ ରାନୀ, ଆର୍ ଆସ ଗମନ ନବ ନବୀନା। ଆର୍ ଆସ ଗମନ ଦୂତୀ ନବୀନା। ଏବେ ତ ସଖୀ। ତମକୁ ସଖୀ ବନି କେ? ହଁ? ଆବେ ତ ସଖୀ ବନି। ହଁ, ତମର ସେ ସଖୀ? ହଁ, ହଁ। କଥା କହୁଛ ଲଡ଼ବଡ଼। ଆରେ ଧନ ମାଲିକେ ମର ଦେଖିଲା ବଲୁ। ଏ ମୋର ଚକା ମୁହିଁ କେରେ ଦେଖିଲା ବଲୁ। ଏ ମୋର ସପୁର ମୁହିଁ କେରେ ଦେଖିଲା ବଲୁ। ଏ ମୋର ମନ ସୀତନା ବନା, ମୋର ମନ ସୀତନା ବନା ଗୋ ସୁନା। ମୋର ଧନ, ମୋର ରାନୀ, ଆସ ଗୋ ମୋର ନବ ନବୀନା। ଆସ ଗୋ ମୋର ଦୂତୀ ନବୀନା, ଆ ଗୋ ମୋର ନବ ନବୀନା। ସଖା, ମୋର ମାଇ ଘରେ ଯମୁନା କୂଳରୁ ଗାଧେଇକରି ଆସୁଥାନ୍, ଆମେ କଦମ୍ବ ମୂଳରେ ଠିଆ ଉଠିଥାଏ। ଯେ ମୋର ମାଇ ଘରେ ମତେ ଦେଖିଦେଲେ, ମୁଇଁ ମୋ ମାଇ ଘରେ ଦେଖିଦେଲି। ବୋଲେ ଦୁହେକେ ଦୁହେ ଦେଖା ଦୁଖି ହେଇଦେଲ। ମତେ ଦେଖିକିରି ହସିଦେଲେ ସଖା। ହଁ। ମତେ ଏନ୍ତା ଦେଖିକିରି ହସିଦେଲେ, ମୁଇଁ କାନ୍ଦି ପକାନି। କାନ୍ଦି ପକାଲ? ହଁ, ହଁ। ହେ ପ୍ରଭୁ ହେ, ହେବିକିରି ହସି ପକାଇଥିବା ହେନ୍ତା ହେଲେ। ସଖା, ମୁଇଁ କାଣା ନିହା ଗନି ଜାନଛ? କାଣା କେ ନିହା? ଆରେ ଡେବ୍ରି ନାକେ ତାର ନଥଟା ପିନ୍ଧିଥା, ତାର ମୁହଁକେ ନେଉଥା ବେଟି ଗୋ ରାନୀ, ମୁହଁକେ ନେଉଥା ବେଟି। ପିଲା। ଆରେ ମତେ ଦେଖି କରି ହସି ଦେଲା ବେଲୁ, ଆରେ ନାଇଁ ପାରୁଛେଁ ମୁଇଁ ଟାକି ମନ ରାନୀ, ନାଇଁ ପାରୁଛେଁ ମୁଇଁ ଟାକି। ଏ ବା, ଦମ ଧରିକି ନାଇଁ ରହି ପାରିଲୁ? ହେ ଦମକେ ଧରି ପାରମି କାଁ ବୋ ପିଲା? ସଖା, ଆରେ ଡେବ୍ରି ନାକେ ତାର ନଥଟା ପିନ୍ଧିଥା, ଏ ତାର ମୁହଁକେ ନେଉଥା ବେଟି ଗୋ ରାନୀ, ମୁହଁକେ ନେଉଥା ବେଟି। ମତେ ଦେଖି କରି ହସି ଦେଲା ବେଲୁ, ନାଇଁ ପାରୁଛେଁ ମୁଇଁ ଟାକି ମୋର ସୁନା, ନାଇଁ ପାରୁଛେଁ ମୁଇଁ ଟାକି। ସୁନା କି ରୂପା ତାର ଦିତି ଗଢ଼ା ଯାଏ, ସୁନା କି ରୂପା ତାର ଦିତି ଗଢ଼ା ଯାଏ, ମୋର ମନ ସୀତନା ବନା, ମୋର ତ ମନ ସୀତନା ବନା ଗୋ ସୁନା, ମୋର ଧନ, ମୋର ରାନୀ, ମୋର ଗେହ୍ଲାଇ। ଆସ ଗୋ ମୋର ନବ ନବୀନା, ଆସ ଗୋ ମୋର ଦୂତୀ ନବୀନା। ହଇ କି ସଖା? ଆର୍ କାଣା ହେଲା ଜାନଛ? କାଁ ହେଇଛେ? ଆରେ କାଣା ମାଖିତା ଜାତି ଗୁଟେ ତାର, ବାସନା ଯାଏ ଚହଟି ମୋର ରାନୀ, ବାସନା ଯାଏ ଚହଟି। ବାଃ, କାଣା ମାଖିଥିବା ବୋଲଛେଁ? ଚମ୍ ଚମ୍ ପାଏ ତାର କୁଣାର ପାୟଲ, ମୋର ତ ଧକ୍ ଧକ୍ କରୁଥା ଛାତି ମୋର ରାନୀ, ଧକ୍ ଧକ୍ କରୁଥା ଛାତି। କାଣା ମାଖିଥିବା? ଆରେ ତାକେ ନି ପାଇଲେ ମରା ଖାଇମି, ମରା ଖାଇମି ଗୋ, ମରା ଖାଇମି। ଏ ବାବା, ମହରା ନି ଖାଇବା ନା ଲୋ। ସଖା, ମାଝି ଲାଗି ଜୀବନ ଯାସି କି ଜମିର ଲାଗି ଜୀବନ ଯାସି ବସ? ମାଝି ଲାଗି ବି ଯାସି ଆର୍ ଜମିନ ଲାଗି ବି ଯାସି ଯେ, ହେନ୍ତା ମହରା ମୁହରି ଖାଇଲେ। ନାଇଁ ସଖା, ଯଦି ନି ପାଇଲେ ଆର୍ କାଁ କବୁ? ମହରା ଖାଇଲେ ମୁଡ଼ା ମୁଡ଼ା ଫେପଲ ମାନେ ଉକଲାସନ୍। ତ କାଣା ଖାଇମି କହ ତ, ଉପାୟ ଜିନିଷଟେ ବତା। ତମେ ସେଟା ଖ। ହେଁ? କଦେଲ। କଦେଲ? ହଁ। କଦଲୀ ବଲ। କଦଲୀ ତିନ୍ ଚାର୍ ଡଜନ ଖାଇଦେ ଯେ, ଆଁ କରିକି ବଞ୍ଚିବା। ଓହୋ, ବୋଲେ କଦଲୀ ଖାଇକିରି ବି ଆଜିକାଲି ଲୋକ ମରୁଛନ୍। ଏ ବା, ମୁଇଁ ଖାଇଥିଲି ଯେ ହେନ୍ତା। ହେଇଥିବା, ହେଇଥିବା। ହଁ। ବାବୁରେ, ତାକେ ନି ପାଇଲେ ମହରା ଖାଇମି, ମହରା ଖାଇମି ଗୋ, ମହରା ଖାଇମି। ଆର୍ ବିପିନର ଇ ଭାବନା ଗୋ ସୁନା, ମୋର ଧନ, ଏ ମୋର ରାନୀ, ଆସ ଗୋ ମୋର ନବ ନବୀନା, ଆ ଗୋ ମୋର ନବ ନବୀନା। ସଖୀ, ଏ, ସଖା, ସଖା। ନେହା ଦୁତିର ସେରେ ମାରି ଦେଇଥିଲି ନା ପଦେ। ତମେ ଯେ ସବୁବେଲେ ରହୁଛ କି ଦୁତିର ସାଙ୍ଗେ? ହେତୁ ଲାଗି ତ। ମାଝିର ଭେଷର ସାଙ୍ଗେ ରହିଲେ। ଯେ ସଖା, ଏନ୍ତା କେ ଡାକଲେ ଦୁତି ଘରେ ନାଇଁ ଆସ, ହଁ, ହଁ। ଟିକେ ଭଡ଼ ଭଡ଼େ କେ ଡାକିଏ ତୋੜ ବାଡ଼ି କରି ଆବେ। ଏ ମହାନ୍ତା କେ ଡାକ। ହଁ, ହଁ। ଯମୁନା କୂଳରେ ଦେଖି ଦେଲା ବେଲୁ, ସତେ କା ରାଧାର ଚେହେରା ଗୋ ଦୁତି କାମ, ସତେ କା ରାଧାର ଚେହେରା। ଆରେ ପାଗଳ ବଛା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହଁରା ଗୋ ଦୁତି କାମ, ହେଉଛେ ଜୁଆ ପହଁରା। ଯମୁନା କୂଳରେ ଦେଖି ଦେଲା ବେଲୁ, ସତେ କା ରାଧାର ଚେହେରା ଗୋ ଦୁତି କାମ, ସତେ କା ରାଧାର ଚେହେରା। ଆରେ ପାଗଳ ବଛା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହଁରା ଗୋ ଦୁତି କାମ, ହେଉଛେ ଜୁଆ ପହଁରା। ଆରେ ଯମୁନା କୂଳରେ ଦେଖି ଦେଲା ବେଲୁ, ସତେ କା ରାଧାର ଚେହେରା ଗୋ ଦୁତି କାମ, ସତେ କା ରାଧାର ଚେହେରା। ପାଗଳ ବଛା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହଁରା ଗୋ ଦୁତି କାମ, ହେଉଛେ ଜୁଆ ପହଁରା। ଏତେ ଜଣ ଦିନ ଦୁତି ଥାଗୋ, ମୋର ମନ ମନି କରିଗା। ମୋର୍ ରାଧା ମାଇକେ ଆନି ଦେବୁ। ଏ ଗେହ୍ଲେ ଆଗୋ, ସୁନା ଆଗୋ, ରାନୀ ଆଗୋ, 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 ମୋର୍ ସପୁର ମୁହିଁକେ ଆନି ଦେବୁ। ରାଧା ହେଲା ଜୀବ ଗୋ ତୁତି ମୁଇଁ ପାରବ ଗୋ, ମୁଇଁ ପାରବ ଗୋ। ରାମ ତୁହି ଜନର ସତେ ଗୁଟେ ମିଲନ ଗୋ ରାନୀ, ଗୁଟେ ମିଲନ। ରାଧା ହେଲା ଜୀବ ଗୋ ତୁତି ମୁଇଁ ପାରବ ଗୋ, ମୁଇଁ ପାରବ। ରାମ ତୁହି ଜନର ସତେ ଗୁଟେ ମିଲନ ଗୋ ରାନୀ, ଗୁଟେ ମିଲନ। ତୁଇ ଜନେ ଦିନେ ଧୁନ୍ଦି ଥାଗୋ, ମୋର୍ ମନ ମନି କରି ଗୋ। ତୁଇ ଜନେ ଦିନେ ଧୁନ୍ଦି ଥାଗୋ, ମୋର୍ ମନ ମନି କରି ଗୋ। ରାଇକେ ବୁଝାଇ କହବୁ। ଆଗୋ ତୁତି। ଏ ରାନୀ ଆଗୋ, ଏ ଧନ ଆଗୋ, ଏ ସୁନା ଆଗୋ, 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 ମୋର୍ ରାଧା ମାଇକେ ଆନି ଦେବୁ। ଏ ଗେହ୍ଲେ ଆଗୋ, ଏ ରାନୀ ଆଗୋ, ଏ ସୁନା ଆଗୋ, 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 ମୋର୍ ଆଖିର୍ ଲହ ପୁଛି ଦେବୁ। ଆର୍ ଆସରେ ଗୋପାଳ ଦୂତିକା ନାରୀ, ଆର୍ ସ୍ୱର୍ଗରେ ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା। ଆର୍ ଗୋପର ବାରତା ଜାଣିଛ ସିନାରେ, ଶତ୍ରୁ ହେଲା କାମ ବାଣୀ। ଆର୍ ବହନରେ ଆସ ଦୂତି ଚତୁରୀ, ଦୂତି ଚତୁରୀ, ଦୂତି ଚତୁରୀ। ମତେ ଅନଙ୍ଗ ହେଲା ଭଗାରୀ ଦୂତି ଚତୁରୀ। ସଖା, ଯଦି ବି ଦୂତି ଘରେ ଆସବେ, ମତେ କିଏ ଗୁଟେ ଡାକୁଥିଲା ପରେ ତୁମେ କାଁ ବୋଲି କହେବ? ମୁଇଁ ଆର୍ କାଁ ବୋଲମି, ବାବୁ ଡାକୁଥିଲେ ବୋଲମି। ବାବୁ ବଲବ, ହେନ୍ତା ବଲବ, ଠିକ କଥା। ଡାକୁଥିଲି ସେ ତୁମ ନଟଖଟିଆ, ବାଙ୍ଗଚୁଲିଆ, ମଜୁରୀ ଚୁଲିଆ, ଆର୍ ତୁମେ ଯେନ୍ତା କରି ହେଲା ପରେ ଘାଚ, ଆରୁ ଯେନ୍ତା କରି ହେଲେ ତୁମେ ଟାଇମ୍ ଟୁମା କାଢ଼ିକିରି ସମୟା ସୁମି ଟିକେ ଦେଇକିରି ଯିବ ବଲବ। ସମୟା ସୁମି ଟିକେ ଦେଇକିରି। ହଁ, ହଁ। ଆରେ ବାଉରା ମନ, ପାଗଳା ମନ, ରାଧାକେ ଖାଲି ଖୁଜେ। ଆରେ ହଁ କର ତ ସଜନୀ ଗୋ, ଆନନ୍ଦ କଲେ କୋନେ। ଦୂତିକା ଗୋ, ଆମର ଲାଗି ସମୟା ଦେ ତ ଟିକେ। ଦୂତିକା ଗୋ, ମୋର୍ ଲାଗି ସମୟା ଦେ ତ ଟିକେ। କୁଇଲି ଗୋଠବ। ଭୁକ ଲାଗୁଛେ ରେ ବୁଆ। ବାବୁରେ। ହଁ। ଆରେ ବାଉରା ମନ, ପାଗଳା ମନ, ରାଧାକେ ଖାଲି ଖୁଜେ। ଆରେ ବାଉରା ମନ, ପାଗଳା ମନ, ରାଧାକେ ଖାଲି ଖୁଜେ। ଆରେ ହଁ କର ତ ସଜନୀ ଗୋ, ଆନି ଦେ ତ ତାକେ। ସଜନୀ ଗୋ, ଆମର ଲାଗି ସମୟା ଦେ ତ ଟିକେ। ଦୂତିକା ଗୋ, ଆଏ ତ ବଲେ ଆନି ଦେ ତ ତାକେ। ସଜନୀ ରେ, ଆଏ ତ ବଲେ ଆନି ଦେ ତ ତାକେ। ଦୂତିକା ଗୋ, ଆମର ଲାଗି ସମୟା ଦେ ତ ଟିକେ।